ସିରଘୁଲି, ଏ ସିରଘୁଲି। ମହା ମୁସ୍କିଲ, ଇ ଟୁକେଲ କାହିଁ ଗଲା ଗା? ମତେ କହିଥିଲା କି ମହୁଲ କୁଢ଼େଇ ଯିମି, ହେ ବାଟୁ ଆଏମି, ପତରା ତରାର 3 ନମ୍ବର ଗଛ ନିକେ ଆଏବ କହିଥିଲା। ଇଠାନୁ ଆସିକରି ଠିଆ ହେଇଛେ, ନୁହେଁ ଆସେ। ସିଆଡ଼େ ଯେ ମୋର୍ ପିଲାମାନକୁ ରେଙ୍ଗାଲ କାଠି ଅନା ହେଇଛେ, ଡେଲିଭରି ଦେବାର ପୂର୍ବରୁ ମୁଇଁ ଅଟକେଇ ଦେଇଛେଁ, ଝାଡ଼ା ଆଉଛେଁ ବୋଲି। ସିରଘୁଲି, ଏ ସିରଘୁଲି, କାହିଁ ଗଲୁ ରେ ମୋର୍ ପରାବୁଲି? ହଁ, ସାମୀ। ଆସିଗଲୁ? ହଁ। ୱାଓ। ଏ, ତୁଇ ମତେ ସେଦିନ ଦେଖିକିରି ହସ୍ଲୁ ନା? ନାଇଁ ତ। ନାଇଁ ହସି? ନାଇଁ। ତ ହସା ହସି କର ରେ, କାଟି କୁଟା ନାଇଁ କରବାର ଭାଇ। ଆରେ ତୋର ଗୁଆତା ରେଙ୍ଗାଲ କାଠିର ମାଷ୍ଟର ବ୍ଲାଷ୍ଟର ପ୍ଲାଷ୍ଟର ସୁପର ପ୍ଲାଷ୍ଟର ଆଏ, ଆର୍ ତୁଇ କାଠି ନାଇଁ କରବାର, କାଟି କୁଟା ରେ। ଗୁଟେ କାମ କର, ମୁଇଁ ତୋତେ ରେଙ୍ଗାଲ କାଠି ବିଡ଼େ ଆନିଦେମି। କାଲ୍ ଠାନୁ ତୁଇ ରେଙ୍ଗାଲ କାଠି ରଗଡ଼ୁ, ଆର୍ ତୋର ଭେନେ ବନବା ମୋର୍ ସଡ଼ୁ। ତୁମର କାଠି ଥି ନମକ ନିମକି ଅଛେ ଭାଇ? କାଠି ଥି ନମକ? ଆରେ ମୋର୍ କାଠି ଥି ନମକ, ଅଦା, ଲେସୁନ, ଧନିଆ ପତର, ଜିରା ପାଉଡର, ଲବଙ୍ଗ, ଇଲାଚି, ଶୁଁଠି, ପିପଲି, ଜୁଆନି, ଗୋଲମରିଚ, ଗରମ ମସଲା, ତତଲା ମସଲା, ଥଣ୍ଡା ମସଲା, ଫ୍ରିଜ ବାଲା ମସଲା, ବରଫ ବାଲା ମସଲା ସବୁ ଅଛେ। ବୁଝଲୁ? ଓହୋ। ଯେ ଶୁନ ତ, ମୁଇଁ ଆମର୍ ଘରେ କହେଲି ଆମର୍ ବିହାର କଥା। କାଣା କହିଲେ? କାଣା କହିଲେ? ଆମର୍ ଘରେ କହିଲେ କି, ଯେତେ ଗୋଟେ ପୂଜା ବାଗିର ଚାଲୁଛି। ଫିର୍ କହିଲେ କି ଆଫ୍ରିକାର ବନ୍ଦର ବାଗିର ଦିଶୁଛି। ଆମର୍ ଘରେ ପୁରା ମନା ହିଁ କରିଦେଲେ। ତମର ଘରେ କେନ୍ତାଟା ଖୋଜୁଛନ୍ ଯେ? କି ପୁରା ସ୍ମାର୍ଟ ଥିବା, ଯାହାର ଗୁଡ୍ ଲୁକିଂ ଥିବା, ଟିକେ ହ୍ୟାଣ୍ଡସମ୍ ଥିବା, ଆଉ ସ୍ମାର୍ଟ ନୁ ବି ଆଉ ଟିକେ ସ୍ମାର୍ଟ ଥିବା, ଆଉ ଗୁଟେ ସରକାରୀ ଚାକିରି କରୁଥିବା, ହେନ୍ତାଟା ଗୁଟେ ବିହା ହେମି। କାଣା ହେଲା କି ମୁଇଁ ଯେତେବେଲେ ବି ଆମର୍ ପଡ଼ାର କଟ୍ରିନା କୈଫ ନା। ତମର ପଡ଼ାର କଟ୍ରିନା କୈଫ? ଏ ବୁଆ, ଦିଶୁଛେ ବାଂଟି ଘୁଲି ଲେଖେ, ନାଁ ଅଛେ ତାର ସିରଘୁଲି, ଆର୍ ନିଜକେ ଭାବୁଛେ କଟ୍ରିନା କୈଫ। ଆମର ବନ୍ଦ ପଡ଼ାର କଟ୍ରିନା କୈଫ ନା ଗୋ। ତୋତେ କେନ୍ତା ପିଲା ଦରକାର? ସ୍ମାର୍ଟ, ସ୍ମାର୍ଟ ନୁ ବି ଆହୁରି ସ୍ମାର୍ଟ, ସ୍ମାର୍ଟ ନୁ ବି ଓଭର ସ୍ମାର୍ଟ, ନାଇଁ କେଁ? ଆଣ୍ଡ୍ରଏଡ କି ସ୍ମାର୍ଟଫୋନ ଘିନୁଛୁ କାଁ ତୁଇ? ନା ଗୋ ନନୀ, ଶୁନ ତ। ଜାନିଛୁ କି ନି, ଆଜକାଲି ଯେନ୍ ଟୁକେଲ ମାନେ ନିଜକେ ଭାବୁଛନ୍ ମିସ୍ ଇଣ୍ଡିଆ, ତାକୁ ମାଲକୁ ମିଲୁଛନ୍ ଚାନ୍ଦଲୁ ମୁଡ଼ିଆ। ଏକ ସେକେଣ୍ଡ। ତମେ ନିଜେ ହ୍ୟାଣ୍ଡସମ୍ ନାଇଁ ବୋଲି ତୁମେ ହେନ୍ତା କହୁଛ ନା? ମତେ ତ ତୁମେ ଭେଟ ପଡ଼ବାର ହିଁ ନାଇଁ ଥିଲା। କାଲି ତ ମୁଇଁ ମୋର୍ ମା ସାଙ୍ଗେ ଯାଇକରି ଚାରି ଡଲା ମହୁଲ ନେଇ ଯାଇଥିଲ। ଛି। ଏ, ଶୁନ ତ, ଇଟା କିଏ ବୋଲଛୁ? ପୁଷ୍ପା, ପୁଷ୍ପା ରାଜ। ओ हटा सावन की घटा। ଛି। ଚଲ, ହଟା ତୋର ସାବନ କି ଘଟା। ଦେଖ ତ, ଇତାର ଚକ୍କରରେ ସିଆଡ଼େ ମୋର୍ ସାଙ୍ଗ ମାନକୁ ମୁଇଁ ବସେଇ କରି ସିଆଡ଼େ ରେଙ୍ଗାଲ କାଠି ବିଲ୍ କରବାର ଅଛେ।